ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଇହାଦେ ସକାଲର 8:30 ବାଜିଛେ, ମୁଇଁ ଗାଧେଇ ଗୁଧା ସାରିଲିନ। ଆଉ ଆଜି ବହୁତ ଜଲ୍ଦି ଗାଧେଇ ଦେଲି, ଆଉ ଖରା ବି ବହୁତ ହଉଛେ ଆଜି। ଆଉ ଆଜି ଆପଣମାନଙ୍କୁ ଗୁଟେ ଜିନିଷଟେ ବତାବାର୍ ଲାଗି ଚାହୁଁଛେଁ। ଦେଖୁନ୍, ଆପଣମାନେ ବି ଦେଖିଥିବେ ମାନସୀ ରାକେଶ ବ୍ଲଗ୍, ଯେନ୍ଟା କି 1,10,000 ସବସ୍କ୍ରାଇବର ହେଇଥିଲେ ନ, ସେମାନେ ସିଲଭର ବଟନ୍ ବି ପାଇଥିଲେ ନ, ଆଉ ତାକର୍ ନିକେ ଚ୍ୟାନେଲ୍ ଡିଲିଟ୍ ହେଇଯାଇଛେ। ବେଲେ କାଏଁଥିର୍ ଲାଗି ହେଲା, କାଣା ହେଲା ଯେ ସେମାନେ ବି କିଛି ଜାନି ନି ପାରବାର୍। ବେଲେ ମୁଇଁ ବି ସକ୍ ହେଇଗଲି, ଏନ୍ତା ବି ଜିନିଷ୍ ହେସି ବୋଲିକିରି, ଆଉ ମତେ ବି କିଛି ଏନ୍ତା ଆଇଡ଼ିଆ ନି ଥାଇ। ବେଲେ ନିକେ ସେ ହେଟା, ସେ ମାନସୀ ହେଟା କହୁଥିଲେ କି, ଆଉ ତମେ ବି ଆଉ ଗୁଟେ ଚ୍ୟାନେଲ୍ଟେ ଖୋଲିଥାଅ ଦିଦି, ଆଉ ଯଦି କିଛି ଫ୍ୟୁଚର୍ରେ ଏନ୍ତା ବି କିଛି ପ୍ରୋବ୍ଲେମ୍ ହେଲା ବେଲେ ନିକେ, ସେଥିରେ ହେଲେ ଭିଡ଼ିଓ ଛାଡ଼ି ପାରବ ବୋଲିକିରି। ଆଉ ଭାଗ୍ୟ ଭଲ୍ ଥିଲା, ତାକର୍ ଆଉ ଗୁଟେ ଚ୍ୟାନେଲ୍ ଥିଲା ମାନସୀ ରାକେଶ ଓଡ଼ିଆ ସର୍ଟସ୍ ବୋଲିକିରି, ଛୁଆମାନଙ୍କର ଖାଲି ସେଟା ସର୍ଟସ୍ ମାନେ ଛାଡ଼ୁଥିଲେ। ତ ଆପଣମାନେ ଯାଇକରି ନିକେ ତାକୁ ସବସ୍କ୍ରାଇବ୍ କରିକିରି, ସବସ୍କ୍ରାଇବ୍ କରୁନ୍ ଆଉ ହେନ୍ତା ସପୋର୍ଟ କରୁନ୍। ଦେଖୁନ୍, ଏନ୍ତା ବି ପରିସ୍ଥିତି ହେସି, କେତେ ମେହନତରେ ଜଣେ ଚ୍ୟାନେଲ୍ରେ ପୁରା ବରଷ ବରଷ ଧରିକିରି କାମ୍ କରିଥିବା, ଆର୍ ଗୁଟେ ସେକେଣ୍ଡରେ ସବୁ ପୁରାପୁରି ଖତମ୍। ଆଉ କାଏଁଥିର୍ ଲାଗି ଇଟା ହେଲା ଯେ ମୁଇଁ ବି ନି ଜାନବାର୍, ସେମାନେ ବି ଜାନି ନି ପାରଲୁ ବୋଲୁଥିଲେ। ଇମେଲ୍, ମେଲ୍ ଆଇଡି ବି ସବୁ ଉଡ଼ି ଯାଇଛେ। ବେଲେ ନିକେ ତାକର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍। ମାନସୀ ରାକେଶ ସମ୍ବଲପୁରୀ ବ୍ଲଗ୍ ଆପଣମାନେ ସମସ୍ତେ ଦେଖୁଥିବେ। ଆଉ ତାକର୍ ଆଉ ଗୁଟେ ଚ୍ୟାନେଲ୍ ହେଟା ମାନସୀ ରାକେଶ ଓଡ଼ିଆ ସର୍ଟସ୍ ବୋଲିକିରି ଅଛେ। ଆଉ ସେଥିର୍ ଲାଗି ବୋଲିକିରି ନିକେ ମୁଇଁ ଇସା ରିସା ସର୍ଟସ୍ ଗୁଟେ ଆଜି ଖୋଲିଛେଁ, ବୋଇଲେ କାଲି ଖୋଲିଛେଁ। ହେଟା ଦୁଇ ଚାରିଟା ଭିଡ଼ିଓ ଛାଡ଼ିଛେଁ। ଆଉ ମୁଇଁ ତଲେ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦେଇଦେମି, ତ ଆପଣମାନେ ପ୍ଲିଜ୍ ମୋର୍ ଆଉ ଗୁଟେ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ ଆଉ ଏନ୍ତାକା ସପୋର୍ଟ କରବେ। ସେନେ ଖାଲି ସର୍ଟସ୍ ଭିଡ଼ିଓ ମାନେ ଛାଡ଼ମି। ଆଉ ଯେନ୍ ଲଙ୍ଗ୍ ଭିଡ଼ିଓରେ ନିକେ ମନେ କରୁନ୍ ବ୍ଲଗ୍ରେ ଯଦି ସର୍ଟସ୍ ଛାଡ଼ଲେ ଏନ୍ତା ପ୍ରୋବ୍ଲେମ୍ ହଉଛେ ବୋଲିକିରି କହୁଥିଲେ, ବେଲେ ମୁଇଁ ନିକେ ସେ ସର୍ଟସ୍ ଚ୍ୟାନେଲ୍ରେ ଖାଲି ସର୍ଟସ୍ ଭିଡ଼ିଓ ମାନେ ଏକା ଛାଡ଼ମି। ଇସା, ରିସା, ମୋର୍, ସୁଭି, ବାବୁ ସମସ୍ତଙ୍କରଟା ଖାଲି ସର୍ଟସ୍ ଭିଡ଼ିଓ ଛାଡ଼ମି, ଆଉ ଏଥିରେ ଖାଲି ବ୍ଲଗ୍ ଛାଡ଼ମି। ତ ଆପଣମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ଆଉ ହେନ୍ତା ଏକା ମୋର୍ ଇ ଚ୍ୟାନେଲ୍କେ ଯେନ୍ତା ଏତେ ସାରା ଭଲ ପାଇବା ଦଉଛନ୍, ଆଉ ଇସା ରିସା ସର୍ଟସ୍କେ ବି ହେନ୍ତା ଦଉନ୍, ଆଉ ବହୁତ ସାରା ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ଆଉ ଏଟା କହବାର୍ ଥିଲା। ଇହାଦେ କାମ୍ ଧାମ୍ ସବୁ ସରିଲାନ, ଯାଉଛେଁ ରାନ୍ଧି ବାଢ଼ି, ଜଲ୍ଦି ଟିକେ ରନ୍ଧା ବଢ଼ା ସାରିଦେଲେ ନିକେ ଭିତରେ ବସିଥିବାରଟା ଭଲ୍ ଏ। ଯେନ୍ ଗରମ୍ ଲାଗୁଛେ ଯେ କାଣା କହେବି, ଆର୍ ପଛେ ପୁରା 11 ବାଜିଗଲେ ଆଉ ରାନ୍ଧି ବାଢ଼ି ନି ହୁଏନ। ତ ଇହାଦେ ମୁଇଁ ଯାଉଛେଁ, ଛୁଆମାନେ ଦୁଇଟା ଶୁଇଛନ୍ ତାଲି, ନି ଉଠବାର୍ ତାଲି। ତ ଏମାନେ ଉଠବାର୍ ଆଗରୁ ମୋର୍ ରନ୍ଧା ବଢ଼ା ସରି ଯାଇଥିବାନ। ତ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଏ ଭାଇ, ଆଚାର ହେନ୍ତା ହେଇଗଲା, ମେଲ୍ଟ ହେଇଗଲା। ଟ୍ରଲିଟା ନି ବଦଲି ଗଲା। ଆଉ ଇଟା ଆଚାର ମାନେ ଗୁଟେ କୁରା ଆଚାର, ହେଟା ସେଦିନ ଯେନ୍ ଲମ୍ବା ଲମ୍ବା କରି କାଟିକରି ଯେନ୍ ଆଚାର ନି ବନେଇଥିଲୁ, ଏଇଟା ଦେଖୁନ୍ ପୁରାପୁରି ମେଲ୍ଟ ହେଇଗଲା, ପୁରାପୁରି ମସ୍ତ ହେଇଯାଇଛେ। ଆଉ ସବୁ ଗୁଡ଼ରେ କରାହେଇଛେ, ଯେହେତୁ ବାପା ଆଚାର ଖାଉଛନ୍ ବେଲେ ଚିନି ନି ଦିଆହେବାର୍, ସବୁ ଆଚାର ଗୁଡ଼ରେ ହିଁ ବନା ହଉଛେ। ଆଉ ଆପଣମାନେ ଆଚାର ରେସିପି ଯେନ୍ ପଚରୁଥିଲେ, ହେନ୍ତା ଏକା ଗୁଡ଼ ଏନ୍ତା ପାଗି କରି ଦିଆହେସି, ଆଉ ସବୁ ମସଲା ମାନେ ଯେନ୍ତା କି ଗ୍ରାଇଣ୍ଡିଙ୍ଗ କରିକିରି ସେଟା ଦିଆହେସି, ଟିକେ ଭାଜି କରି, ପାନମୁହୁରି ହେଲା, ଜିରା ହେଲା, ଶୁଖା ମିର୍ଚା, ହେଟା ମାନେ ମେଥି ନି ଦେବେ, ଟିକେ ବାକିରେ ମେଥି ଦେଲେ ଚଲବା। ସବୁ ଯେ ହଲ୍ଦି ଆଉ ମିର୍ଚା ଗୁଣ୍ଡ ଦେଇଦେବେ। ପହଲା ଆମେ ଆମ୍କେ ନିକେ ପହଲା 2 ଦିନ ଖରାଥି ରଖିଦେଇକି ତାପରେ ଯାଇକି ସବୁ ମସଲା ମସଲି ଦେସୁଁ ପାଏନ୍ ବାହାରଲା ପରେ। ଆଉ ଏଇଟା ଦେଖୁନ୍ ରନ୍ଧା ବଢ଼ା, ଆଜି ରନ୍ଧା ବଢ଼ା ବେଲେ ଇ ଖରା ଦିନେ କାଣା ରାନ୍ଧବେ ବୋଲିକି ନିକେ ମୁଡ୍ ଟେନସନ୍। ଖଡ଼ା, ମାଖନ୍, ଚନା ତ କେତେ ଖାଇ ଖାଇ ଜଣେ ଖାଏବା ହେଲେ। ଆଉ ଏଇଟା ଶାଗ୍, ଆମର୍ ଘରେ ଘରେ ତ ଶାଗ୍ର ଗଦା। ଆଉ ଏଇଟା ଦେଖୁନ୍, ଇଆଡ଼େ କୁଲେର୍ ଶାଗ୍, ଏଇଟା ମାଖନ୍ ବାଇଗନ୍ ଦେଇକି ସିଝେଇଛେଁ, ଇଆଡ଼େ ଏଇଟା ଭାଜି ଶାଗ୍। ଆଉ ଟିକେ ନ ଭାଜି ଶାଗ୍ ରାନ୍ଧୁଛେଁ, ଭଲ୍ ନି ଲାଗେ ବେଶୀ ରାନ୍ଧଲେ। ଆଉ ଏଇଟା କାନ୍ଦୁଲ୍ ଦାଏଲ୍, ଆଉ ଏଇଟା ଭେଣି ଖଟା, ଆଉ ଗୁଟେ ତରକାରୀ ହେଟା କର୍ମୁ। ନାନୀ ହେଟା ପରିବା ହେଟା କାଟୁଛନ୍। ଆଉ ଆଜି ରନ୍ଧା ବଢ଼ା ସରିଲେ ମୁଇଁ ବିଶାଲ ଟିକେ ଯିମି ବୋଲଛେଁ, ଆଉ କିଛି କାମ୍ ନିନ ବୋଲିକିରି। ଆଜି ନିକେ ମାମୁନ୍ ଲାଗି ଦୁଇଟା ଜୁତା ଏଟା ଆନି ଦେଇଛେଁ। ଦେଖୁନ୍ କେନ୍ତା ଦିଶୁଛେ ଯେ। ଏଇଟା ଗୁଟେ ସ୍ଲିପର ଆଉ ଏଇଟା ଗୁଟେ ଭଲଟା, ସାଇଜ୍ ବି ଠିକ୍ ଲାଗୁଛେ। ଆଉ ଏଇଟା ମୁଇଁ ବିଶାଲରୁ ଆନିଛେଁ। ଆଉ ଏତାର୍ ରେଟ୍ ନିକେ 280, ଏତାର୍ 280, ଆଉ ଏଇଟା ନିକେ 99 ରେ, 99, ହଁ, 99। ବେଲେ ଏଟା 100 ଟଙ୍କା। ଆଉ ବଢ଼ିଆ ହେଇଛେ ଚପଲ ନା। ଆଉ ଗୁଟେ ଜିନିଷଟେ ଆଜି ଆନିଛେଁ, ଆଉ ହେତେବେଲେ ଆଉ ଘରେ ଆଉ ଭିଡ଼ିଓ ନି ବନାଲିନ, ଘରେ ବୋଲଛେଁ, ବିଶାଲରେ ଆଉ ଭିଡ଼ିଓ ନି ବନାଲିନ। ତଲେ ଶୁଇବାର୍ ଲାଗି ଗୁଟେ ଗଦି ଗୁଟେ ଆନିଛେଁ, ଦେଖଉଛେଁ ଚାଲୁ। ଆଉ ଏଇଟା ଡବଲ ବାଲା ଦେଖୁନ୍। ଏଟା ନିକେ ପୁରାପୁରି ଦୁଇ ଲୋକ୍ ଆରାମରେ ଶୁଇ ପାରବେ। ନିକ, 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 ରାତିରେ ପକାମା ବେଲେ। ମାମା, ନାଇଁ କରବାଟା। ରାତିରେ ଡାଇ କରବୁ। ଆଉ ଇମାନେ ନିକେ ତଲେ ଶୁଉଛନ୍, ବେଲେ ଆମର୍ ହେ ଏସି ନି କାମ୍ ଦେବାର୍ ବୋଲିକିରି, ବେଲେ ଆମେ ଏଇଟା ଗେଷ୍ଟ ରୁମ୍ରେ ଶୁଉଛୁଁ। ବେଲେ ପଟିରେ ଶୁଇ ଶୁଇ କରି ହେନ୍ତେ ହିଁ ଗୋଡ଼ ହାତ ଦରଦ କରସି, ବେଲେ ଏଇଟା ଘିନି ଆନଲି ଏଇଟା ଗୁଟେ। ଆଉ ଏଇଟା ଡବଲ୍ ବି କରିହେବା, ସିଙ୍ଗଲ୍ ବି କରିହେବା, ଡବଲ୍ ବି କରିହେବା। କିଏ ଆଏଲା ଗଲା ବେଲେ ବି ଆରାମସେ ଦୁଇ ତିନି ଲୋକ୍ ଆରାମରେ ଶୁଇ ପାରବେ। ଆଉ ଏକଲା ଶୁଇଲେ ବି ଚଲବା। ଆଉ ଏଇଟା ସବୁ ମୁଛଲା ମୁଛଲି ଦେଖୁନ୍ ସବୁ, ଖଟ୍। ମହାପୁରୁକେ କାଣା ଛିଁ ଯାଉଛୁ ତୁଇ? ରଖ ମହାପୁରୁ, ରଖ। ଏନ୍ତା ଅଜବ ଛୁଆ ଗୁଟେ ମୁଇଁ ପୁରା କାହିଁ ନି ଦେଖି। ଚଲ୍। ସବୁ କପଡ଼ା ଲତା ସବୁ ୱାସିଂ ମେସିନ୍ରେ ସବୁ ପକେଇଛେଁ ଏଟା। ଆଉ ଏଟା ସେ ଛୁଆର ନାହି ପଡ଼ଲାନ, ବେଲେ ସଫା ସୁତର ଇହାଦେ କପଡ଼ା ଲତା ହେମୁ। ଆଉ କାଲକେ ନିକେ, କାଲକେ ପୂଜା ବି ଅଛେ, ବେଲେ ସେଥିର୍ ଲାଗି ଏଇଟା ସବୁ ସଫା ସୁତର ହେଇକରି ସବୁ ଏଟା ସବୁ ସଫା ସୁତର ହେଲେ ହେଇକରି। ଆଉ ଏଇଟା ଦେଖୁନ୍, ଏଇଟା ଏତେ ଜାନବାର ଛୁଆ ଗୁଟେ। ଚାଲ୍, ଚାଲ୍। ଅଟକୁ ଯିମା ରେ ବେଟା, ରହ। ଅଟକୁ ମାମୁନ୍। ଅଟକୁ ଯାନି ହେନେ। ଆଉ ଏଇଟା ବି ଦେଖୁନ୍, ଏଇଟା ସବୁ କାଢ଼ିଛେଁ, ସବୁ ୱାସିଂ ମେସିନ୍ ସବୁ ପକାଲିନ, ବେଡସିଟ୍ ପତର, କନ୍ଥଲି କାଲି ସକାଲେ କାଚମି। ଆଉ ମୁଚଲା ଖୋଲ ଖୋଲା ଯାହା ଯାହା କପଡ଼ା ଲତା ଅଛେ ସବୁ ବାହାର କରି କରି କାଚମୁ, ସବୁ ଯାହା ଯାହା ବି ଜିନିଷ୍ ୟୁଜ୍ କରୁଛୁଁ। କାଣା ଖାଉଛୁ ବେଟା? ଆପି ଖାଉଛୁ? କେନ୍ତା ଲାଗୁଛି? ଆମି। ଦିନ ରାତ ଖାଲି ଟୁଣ ଚଲୁଛେ ନ। ଇହାଦେ ମକା ଚିପ୍ସ ଦୁଇ ତିନି ପ୍ୟାକେଟ୍, କେତେ ପ୍ୟାକେଟ୍ ଖାଇଛୁ? ମକା ଚିପ୍ସ କେତେ ପ୍ୟାକେଟ୍ ଖାଇଛୁ? ପେଟ୍ ତ, ପେଟ୍ ଖାଲି ଖାଉଛେ ଆର୍ ହଗୁଛେ ନ ଲଲ୍ହେଇ। ଏଡ଼େ ବଡ଼ ଲଲ୍ହେଇଟେ ପୁରାପୁରି ମୋର୍ ଉପରେ ଯାଇଛେ ନା ବେଟା? ଦୁଇ ମା ଝି ଆମେ ପୁରା ସମାନ। ଦିନ ରାତ ଖାଲି ଖାଉଥିସୁଁ ନ, ନା? ଖାଲି ଖାଉଥିସୁଁ ନ। ଆଉ ଆଜି ନିକେ ମୋର୍ ଦିହି ଟୋଟାଲି ଭଲ୍ ନିନ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ନିକେ ଡାଏଟିଂ କରବାର୍ ଫଲ ମିଲିଗଲା। ଆଉ ଏନ୍ତା ସିଚୁଏସନ୍ ଯେ ନି କହୁନ ପୁରାପୁରି, ମୁଇଁ ଆପଣମାନଙ୍କୁ ରିପୋର୍ଟ ଦେଖଉଛେଁ। ଆଉ ଡାଏଟିଂ କରବାର୍ ଫଲ ମିଲିଗଲା ପୁରାପୁରି। ଆଉ ଖାଇ ପିଇକି ଡାଏଟିଂ କରବାର୍ କଥା। ଆଉ ଏଇଟା ତ ପୁରାପୁରି ବୁଝିଗଲିନ। ଆଉ ନିକେ ଆଜି ପୁରାପୁରି ମୁଇଁ ପୁରା ବେହୋସ୍ ହେଇକରି ପଡ଼ିଗଲି। ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍, ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍, ମୁଇଁ କେବେ ବି ଏନ୍ତା ସିଚୁଏସନ୍ ଫେସ୍ ନି କରିଥାଇ। ଆଉ ମୁଇଁ ପଡ଼ଲି, କାଣା ହେଲା କାଣା ନି ଯେ ନିକେ ମୁଇଁ କିଛି ବି ନି ଜାନି। ପୁରାପୁରି ମୋର୍ ଯେତେବେଲେ ମୁହେଁ ପାଏନ୍ ପୁନା, ତାପରେ ମୁଡ଼େ ପାଏନ୍ ଛୁପା ଛୁପି କଲି ନିକେ, ସେ ଟାଇମ୍ରେ ଯାଇକରି ମୁଇଁ ଉଠିଛେଁ ଆର୍ ମୁଇଁ ବେଲେ ସେ ଜାନଲି କି ଅଛେଁ ବୋଲିକିରି। ବାକି କେନ୍ତା କରି ପଡ଼ଲି, ମୋର୍ ସାୟା ସବୁ ଚିରି ବି ଯାଇଛେ। ବେଲେ କେନ୍ତା କରି ମୋର୍ ମୁଡ଼୍ ମୁଡ଼ା ଦିହି ମୁଡ଼୍ କିଛି ନି ହେଲା, ସେଟା ବଡ଼୍ ଜିନିଷ୍ ଏ। ଏନ୍ତା ହିସାବେ ମୁଇଁ ପଡ଼ିଛେଁ। ବାକି ଏଡ଼େ ଫେର୍ ବଡ଼୍ ମନୁଷ୍ ଗୁଟେକେ ଯେ ରକ୍ଷା କରିଛେ ଟିକେ ନି କହୁନ, ପୁରା ମୋର୍ ସାଙ୍ଗ୍, ଆଉ ସେ ମତେ ପୁରା ଧରି ପକାଲେ, ସମସ୍ତେ ପୁରା ମୁହେଁ ପାଏନ୍ ଝିଟିଲେ, ପାଏନ୍ ପିଆଲେ, ତାପରେ ମୁଡ଼୍ ଛୁପା ଛୁପି କଲେ, ତାପରେ ଯାଇକରି ମୋର୍ ହୋସ୍ ଆସ୍ଲା। ତାପରେ ନିକେ ମୋର୍ ଚେଷ୍ଟ ପେନ୍ ବି ହଉଥିଲା, ଆଉ ଇଟା 2-4 ଦିନ୍ ହେଲାନ ନିକେ ଚେଷ୍ଟ ପେନ୍ ହଉଥିଲା ଇ ସାଇଡ଼୍ରେ, ମୋର୍ ଲେଫ୍ଟ ସାଇଡ଼୍ରେ। ବେଲେ ମୁଇଁ ତ ହାର୍ଟ ପ୍ରୋବ୍ଲେମ୍ କାଣା ଅଛେ, ଏବେ ବି ହେନ୍ତା ଲାଗୁଛେ। ବେଲେ ଛାତି ନି ଚିଆଁବାର୍, ପୁରା ସେ ଗୁଟେ ମାଂସପେଶୀ ଗୁଟେ ଘିଚିଲେ କେନ୍ତା ଲାଗ୍ସି କି, ହେନ୍ତା ଲାଗୁଛେ ପୁରା। ବେଲେ ବି ଭାବୁଥିଲି ଡକ୍ଟର ନିକେ ଯିମି ବୋଲିକିରି, ଆଉ ଆଜି ତ ପୁରା ବ୍ଲଡ଼ ପ୍ରେସର ଲୋ କି ହାଇ କି କାଣା ହେଲା କେ ଜାନେ। ବାକି ଡକ୍ଟର ନିକେ ଗଲାକେ ତ ଡକ୍ଟର ବୋଇଲେ କିଛି ନି, ବ୍ଲଡ଼ ପ୍ରେସର ତ ନର୍ମାଲ୍ ଅଛେ, ବାକି ଡାଏଟିଂ ଲାଗି ଖାନା ପିନା ନି କରବା, ସେଥିର୍ ଲାଗି ପୁରାପୁରି ଡିହାଇଡ୍ରେସନ୍ ହେଇକରି ନିକେ ପୁରା ହେଟା ପଡ଼ିଗଲି ହେଟା। କେବେ ବି ମୋର୍ ଜୀବନରେ ଏନ୍ତା ପଡ଼ା ପଡ଼ି ନି ଥାଇ। ଆଉ ତାପରେ ହେଟା ଡକ୍ଟର ଇସିଜି ବି ଲେଖିଦେଲେ। ଆଉ ଇସିଜି କରାଲି, ଭଗବାନ ଦୟାରୁ ଇସିଜିରେ କିଛି ନି ବାହାରଲା। ହେଲେ ନିକେ ମତେ ଇ ହାର୍ଟ ପ୍ରୋବ୍ଲେମ୍ ବହୁତ ଡର ଲାଗ୍ସି। ଯଦି ବି କିଛି ପ୍ରୋବ୍ଲେମ୍ ହେଇତା ବେଲେ ସିଧା ଆଦିତ୍ୟ କେୟାର ଭୁବନେଶ୍ୱର। ବେଲେ ମୁଇଁ ସେଟା ଖାଲି ଭଗବାନକେ ଡାକୁଥାଏଁ, ଭଗବାନ ମତେ ହାର୍ଟ ପ୍ରୋବ୍ଲେମ୍ କିଛି ବି ନି ହୋ ବୋଲିକରି। ଏବେ ବି ଛାତି ଚିଉଁଛି, ଏବେ ବି ଇ ଜାଗା ଚିଉଁଛି। ଆଉ ହାର୍ଟ ପ୍ରୋବ୍ଲେମ୍ ହେଲେ ତ ଟିକେ ତଲକେ ଚିଆଁସି, ବାକି ଇ ଜାଗା ଏଇଟା ଟିକେ ଘିଚଲା ଘିଚଲା ଭଳିଆ ଲାଗୁଛେ। ଏଇଟା କାଁ ହେଲା କେ ଜାନେ। ବାକି ଜୀବନର କାଣା ଭରସା କେ ଜାନେ, ମୁଇଁ ଆଉ ବେଶୀ ଦିନ ବଞ୍ଚମି ଭଳିଆ ନି ଲାଗ୍ବାର୍। ବାକି ମୋର୍ ଛୁଆମାନଙ୍କୁ ଗୁଲଗୁଲା ଲାଗ୍ସି, ମରିଗଲେ ମାନେ କାଣା କରବେ କେ ଜାନେ। ବେଲେ ସେଥିର୍ ଲାଗି ଖରାପ୍ ଲାଗ୍ସି। ଆଉ ବାକି ECG କରା ଲାଗି ବି ECG ବି ନର୍ମାଲ୍ ବାହାରଲା, ଭଗବାନର ବହୁତ ବଡ଼ ଦୟା ଅଛେ। ଆଉ ହେଟା ମେଡିସିନ୍ ମାନେ ଲେଖି ଦେଇଛନ୍, ଆଉ ମେଡିସିନ୍ ଖାଉଛେଁ। ଆରୁ ବେଲେ ଆଜି ହେଟା ତ ଆନିକରି ଆସ୍ଲେ ଇହାଦେ ଖାଏମି। ଆଉ ଇହାଦେ ତ 5-7 ଦିନ୍ ମେଡିସିନ୍ ଖାଏବାର୍ ତକ୍ ଡାଏଟିଂ ପୁରା ବନ୍ଦ। ଆଉ ଇଣ୍ଟରମିଟେଣ୍ଟ ଫାଷ୍ଟିଂ ତ ବହୁତ ଡେଞ୍ଜର ଏ ପୁରା। ଆଉ ସକାଲୁ ବ୍ରେକଫାଷ୍ଟ, ଦୁଇପହରେ, ରାତି ଖାଇ ପିଇ କରି ଡାଏଟିଂ କରବାର୍ କଥା, କମ୍ କମ୍ ଖାନା ଖାଇକରି। ବାକି ଏଇଟା ମାନେ ନିକେ ବହୁତ ଡେଞ୍ଜର ଏ, ଆଉ ପୁରା ଏନ୍ତା ବଡି ୱିକ୍ କରିଦଉଛେ ନିକେ, ଆଉ ନି କହୁନ ପୁରାପୁରି। କାଲି ଆଜି ମୁଇଁ ଦିନ ଭର୍ ନିକେ ଫାଷ୍ଟିଂ କରିଦେମି, କିଛି ନି ଖାଏଁ ବୋଲିକି ଭାବିଥିଲି। ଆଉ ଯେନ୍ତା ଲାଗଲା ପୁରା 2 ବଜେ ଆଡ଼େ, ଏଇଟା 2 ବଜେ ଆଡ଼େ ଆର୍ କିଛି ନି ଦିସ୍ଲାନ, ଆଁଖ୍ କାନ୍ ପୁରାପୁରି ଅନ୍ଧାର। କାଣା କରବି ପୁରା। ଆଉ ଇଟା ଗୁଟେ ଅଧା ଆଇସ୍କ୍ରିମ୍ ଖାଉଛେ, ଆଉ ଅଧା ଫିକୁଛେ। ମାମା ଯାକ ନି ଖାଉ ବେଲେ ଫ୍ରିଜରେ ରଖିଦେବୁ ଯା, ପଛେ ଖାଇବୁ, ପଛେ ଖାଇବୁ। ଦେ ରଖିଦେଇଥିମି, ଦେ ଅଧା ଦେ। ଆଉ ଜାନବାର ନି ହୋ ବେଶୀ। ଲଲେଇ। ସାନ୍ଟା ନାଇଁ, ବଡ଼ ବଡ଼ ଆଇସ୍କ୍ରିମ୍ ମାନେ ଆନବା। କି କାର୍ ସାଙ୍ଗେ ଯାଇକରି ଆଇସ୍କ୍ରିମ୍ ଆନିକରି ଆଇଛୁ ଇଟା? ବାପା ସାଙ୍ଗେ ଗଲୁ? ହନନ୍ ବାପା ସାଙ୍ଗେ ଯାଇଥିଲୁ? ଆଉ ତୋର୍ ମାର୍ ନା କାଏଁ ନା? ଆଉ ବାପାର୍ ନା? ଆଉ ଦିଦି? ଦିଦି ନା କାଏଁ ନା? ଦିଦି ନା କାଏଁ ନା କହିଦେ। ଇଶା କାର୍ ନା? ଆଉ ଦାଦା ନା କାଏଁ ନା? ତୁ ଚାଟ୍ ଖାଇବୁ କେଁ ଆଜି? ଚାଟ୍ ଖାଇବୁ? ଖାଇବୁ? ତୁଇ କାଣା କାଣା ଖାଇବୁ? ତୋର୍ ପେଟେ କାଣା ଅଛି? ପେଟେ ଆପି ଅଛି? ତୋର୍ ପେଟେ ତ ବୁଢ଼ା ସାପ୍ ଅଛି। ବୁଢ଼ା ସାପ୍ ଅଛି ତୋର୍ ପେଟେ। ହଁ, ହାପ ଅଛି, ହାପ। ହାପ ଅଛି ତୋର୍ ପେଟେ। ଆଉ ଆଜି ରାତିରେ ଚାଟ୍ ଗୁପଚୁପ୍। ତତେ ତ ନି ଦିଆଯାଏ। ତୁଇ ଦୂର ଯା, କେତେ ଖାଇବୁ ହୁସ୍କି? ଚାର୍ ପ୍ୟାକେଟ୍ ଖାଇଲୁ ନା ଆଉ। ନାଇଁ ଖାଉ। ତ ନେ, ଏ ଦେ, ଉନୋଟା ଧର। ଗୁଟେ ନା। ପାନି ନି ନା ଆଉ ଗୁପଚୁପ୍ ଲାଗି। ବିନା ପାନିର ଖା, ଗୁପଚୁପ୍ ପାନି ଖାଉଛି। ଆଉ ଇଟା ଏକା ଆମର୍ ରାତିର ଆଜି ଡିନର୍, ଆଉ ଅଲଗା କିଛି ରନ୍ଧା ବଢ଼ା ନି କରିନ। ଆଉ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେ ଆମର୍ ରିପୋର୍ଟ। ଆଉ ଇଟା ତ ଆମେ ଯେହେତୁ ବଲାଙ୍ଗୀରରେ ଅଛୁଁ, ପାଲିତ ଆଜ୍ଞାନେ ଦେଖାସୁଁ, ପାଲିତ ଆଜ୍ଞା ଘର୍ ପାଖେ ଏକା ରହେସୁଁ। ଆଉ ଇଟା ଆଜି ଡେଟ୍ ଦେଖୁନ୍, ଇଟା 16 ତାରିଖରଟା। ଆଉ ନିକେ ଇଟା ECG ବି ଲେଖି ଦେଇଛନ୍, ଦେଖୁନ୍ ସାଇଡ୍ରେ। ଆଉ ECG ବି କରେଇଛେଁ। ଆଉ ଦେଖିପାରୁଥିବେ, ହେଟା ଆଉ ଗୁଟେ କାଗଜଟେ ଅଛେ, ଆଉ ମେଡିସିନ୍ ମାନେ ଇଟା ସବୁ ଲେଖି ଦେଇଛନ୍। ଆଉ ଏନ୍ତା ପରିସ୍ଥିତି ଯେ ନି କହନ, ପୁରାପୁରି ଏନ୍ତା ଛାତି ପେନ୍ ହେଲା ଆଉ ଏନ୍ତା ପଡ଼ା ପଡ଼ିଛେଁ ଆଜି ଯେ ନିକେ ମୋର୍ ଜୀବନରେ କେବେ ବି ଏନ୍ତା ନି ହେଇଥାଇ। ଆଉ ଏଇଟା ମାନେ ଦେଖୁନ୍ ନା, ମତେ ଆପଣମାନେ କେତେ ଲୋକ୍ ବୁଢ଼ୀ ବୁଢ଼ୀ ବୋଲସନ୍, ବୁଢ଼ୀ ହେଇ ବି ଥିମି, 36 ଏଜ୍ ମୋର୍ ହେଇଗଲାନ। ଦେଖୁନ୍, ସାଇଡ୍ରେ ଲେଖା ବି ହେଇଛେ। ଆଉ ଏଇଟା ମାନେ ସବୁ ନାଁ ଗାଁ ସବୁ ଲେଖା ହେଇଛେ। କେନ୍ତା ଭାଗ୍ୟ ଭଲ୍ ଯେ କିଛି ବି ନି ବାହାରି ମତେ, ହାର୍ଟ ପ୍ରୋବ୍ଲେମ୍ କିଛି ବି ନି ହେଇ କିଛି। ଆଉ ECG ବି ଠିକ୍ ହେଲା। ଆଉ ହେଥିର୍ ଲାଗି ନିକେ ଖାଇ ପିଇକରି ଆରାମସେ ମସ୍ତ ରହେବାର୍ କଥା। କାହିଁ ଡାଏଟିଂ, କାହିଁ କାଣା, ଜୀବନର କିଛି ଠିକ୍ ଠିକନା ନିନ। କେତେବେଲେ କାଣା ହେବା ଯେ କାଁ କରି ନିଜର୍ ଶରୀରକେ କଷ୍ଟ ଦେଇକରି ଏନ୍ତା ହେଇଯିମି ଭାବଲି ଘାଏ ଘାଏ। ଆଉ ଯେତେ ଦିନ ବି ବଞ୍ଚିଥିସି, ଖାଇ ପିଇକରି ମସ୍ତ ବଞ୍ଚିଥିସି। ତ ଚାଲୁନ୍ ଫିର୍ ଭିଡ଼ିଓ ଇନେ ରଖୁଛେଁ। ଗୁଡ୍ ନାଇଟ୍ ସମକୁ, ବାଏ ବାଏ। ଫେର୍ ଘାଏ ଦେଖା ହେବା ଗୁଟେ ଭିଡ଼ିଓରେ।